କଥାଟେ ଶୁନିଛେଁ ରେ ବାବୁ, ସତ୍ ଏ କେଁ? ସୁରୁ ପିଲା ପରେ ମଦ ପାଏନ୍ ପିଇକରି ବୁହାସେନ୍‌କେ ପିଟା ମରା କରୁଛେ, ହେନ୍ତା ବୋଲି ଶୁନିଛେଁ ମୁଇଁ ତ। ଛାଡ଼୍, ଛାଡ଼୍, ଛାଡ଼୍ କକା, ଯେନ୍ତେ ପିଲାଟା ପୁରା ବିଗିଡ଼ି ଗଲାନ, ମୁଇଁ ବୁଝେଇ ବୁଝେଇ ଥକି ଗଲିନ, ତୁଇ ପାରେ ବୁଝେଇ ଦେଖବୁ ତ ପାଗଳ ହେଇଯିବୁ। କହେ, ମଦ ପିଇସି ତ ପିଇସି, ଯେ ହେ ବୁହାସେନ୍‌କେ କାଁ ପିଟା ମରା କରସି, ପଠେଇ ନେବୁ ତ ନାତିଆକେ ମର୍ ନିକେ। ହଏ ବୋ ହେ, ତତେ ନାତିଆ କହେବାର୍ କେ ସରମ୍ ଲାଗୁଛେ ମତେ। ବୁହାସେନ୍‌କେ କାଁ ପିଟସୁ ତୁଇ? ବୁହାସେନ୍ କି? ମୁଇଁ ନା ପିଟେ ତ। ହେଟା ତତେ କିଏ ଠକିଛେ ବୋ, କିଏ ଠକିଛେ ତତେ? ମୁଇଁ ଆର୍ ପିଟମି କାଏଁ ବୋ? ସବୁ କଥା ଜାନୁଛେଁ ମୁଇଁ। ଇଏ ବେଟା ବୁଢ଼ା ସବୁ ସୁର୍ ପେଙ୍ଗିଛି ରେ। ହଏ ବୋ ଅଜା, ମୁଇଁ ଜାନି ଜାନି ନା ପିଟି। ହେ ଦିନ ଜାନିଛୁ ଅଜା, ଗଲତି ସେ ପିଟି ହେଇଗଲା ବୋ। ହେ ଦିନ ବୋଲଛୁ, ପେଟେ ମଦ ପିଇ କରି। ତାହେଲେ କେନ୍ତା ହେଲା? ଅଚେତ ହେଇଯାଇଥିଲି ବୋ। ତୋର୍ ନାତ୍ ବହ ଯେ ଖାଏବ ବୋଲିକରି ମତେ ଉଠଉଛେ। ଯେ ତୁଇ ଉଠଲୁ କେନେ? ଆର୍ କେନେ ଉଠି ପାରଲି ବୋ, ନାଇଁ ଉଠି ପାରଲି ବେଲକେ ତ ଛାତି ଥି ଏକଦମ୍ ବସି ତ ନେଲା। ମୁଇଁ ଏକଦମ୍ ଶର୍ମି ଗଲି, ବୁଝଲୁ କି ନି? ଘବରେଇ କରି ଉଠି ଗଲି। ମତେ ଦେବତା ଜାଗୁଛେ ମେତା ଲାଗଲା ବୋ। ସେ ତ ନାତ୍ ବହ ଭି ତ ବାଙ୍ଗରିଟେ। ହେଁ, ଝୁମରା ସୁରେ ରେହକୁଟ ପିଟି ହେଇଗଲା ଅଜା, କାଁ କର୍ମା କହ? ହଏ ବୋ ଭକୁଆ ନାତିଆ, ଏତ୍‌କି ଭି ତୋର୍ ଦେହେ ଜ୍ଞାନ୍ ନାଇନ। ତୁଇ ଏତ୍‌କି କେ ଭି ନା ସୁର୍ ପାଇ ପାରଲୁ, ଇଟା ମୋର୍ ସିଆନୀକେ ପିଟୁଛେଁ ବଲି। ଝୁମରା ସୁରେ ନୁହେଁ। ତୁଇ କିନି ସବୁ ଇଟା ନାସା ସୁରେ ପିଟିଛୁ ମୋର୍ ନାତ୍ ବହକେ। ଏ ବେଲା ବୋଲି ସମିଆ ଅଛେ, ସୁଧରି ଯା। ଆଉ ମଦ୍ ପାନିର୍ ପଛେ ନା ପଡ଼୍। ଓ ବାବୁ, ନାତି ପିଲାକେ ବୁଝେଇ ନେଇଛେଁ, ଆଉ ପିଟା ମରା ନା କରେନ। ହଏଁ, ଯେ କାଁ କରବୁ? ଫେର୍ ଗୁଟେ ଟେନସନ୍ ହେଇଗଲା। ସେ ବୁହାସେନ୍ ବୋ କକା, ତାର୍ ମା ଘରକେ କିନି ଫୋନ୍ କରି କରି କହି ନେଇଛେ। ତୁଇ ସତ୍ କଥା ଥୁରେ ଜାନଛୁ। ହଁ, ଚିକିର୍ ପୁହ ପରେ ଦେବତା ବୋଲି ନାତ୍ ବହକେ ଲଗାତେ ଲଗେଇ ନେଇଛେ, ଜାନିଛୁ? ଦେବତା? ଗଲା ବୁଧବାରକେ ବାଏଲର୍ କୁକୁରା ଏ ବୋଲିକରି ବୁହାସିନୀ ଟଟିକେ ଚିପି ନଉଥିଲା, ତରସର ଛଡ଼ାଲି। ନାହେଲେ ମରି ଯିତେତା। ନା ପିଟତୁ, କାନ୍ ପଟି ଦେଖା।